ଚିଆ ସିଡ୍ସ ବତୁରେଇ ଦେଇଛେଁ, ଏଟା ଅଧା ଘଣ୍ଟା ହେଲାନ। ଆଉ ଇହାଦେ ଏଟା ଘାଣ୍ଟି ଘୁଣ୍ଟା କରି ପିଇମି। ଦେଖୁନ୍ କେନ୍ତା ବତୁରିକିରି ପୁରା ଭାତ ଭାତ ବାଗିର୍ ହେଇଯାଏସି। ଏଟା ସେ ଚିଆ ସିଡ୍ସ ଆଗରୁ ଏଥିରେ ମାନେ ଡବେ ଥିଲା, ଅନଲାଇନ୍ ମଗେଇଥିଲି। ଏଟା ଖାଇ ମାନେ ପିଇ ପିଇକିରି ସରଲାନ ଏତ୍କି। ଫେର୍ ମଗେଇଛେଁ ଏଟା ତିନିଟା ଚିଆ ସିଡ୍ସ, ଫ୍ଲେକ୍ସ ସିଡ୍ସ ଆଉ ପମ୍ପକିନ୍ ସିଡ୍ସ, ତିନିଟା ମାନେ କମ୍ବୋ। ତିନିଟା ୱେଟ୍ ଲସ୍ ଲାଗି ବେଶୀ ମାନେ ଉପଯୋଗୀ ଏ। ଏଦେ ଫ୍ଲେକ୍ସ ସିଡ୍ସକେ ଭାଜି ଦେସି ଆଉ ଅଳସି ଯେନ୍ଟା ଭାଜି ଦେସି ଆଉ ଗୁଣ୍ଡ କରିକିରି ଚାମଚେ ପାଉଡର ଗରମ ପାଣି ସାଙ୍ଗେ କି ଗ୍ରୀନ୍ ଟି ସାଙ୍ଗେ ପିଇଦେସି, ଖାଇଦେସି ତା। ଆଉ ପମ୍ପକିନ୍ ସିଡ୍ସ ବି ବହୁତ ବେନିଫିଟ୍ ଅଛେ ତାର୍ ଦେହର୍ ଲାଗି, ମାନେ ପ୍ରୋଟିନ୍, ଫାଇବର, ଭିଟାମିନ୍, ମିନେରାଲ୍ ସବୁ ଭର୍ତ୍ତି ହେଇକିରି ଅଛେ। ହେଟା ବି ଦୁଇ ଚାରଟା ଲେଖା ଦିନକ ଖାଏସି। ଏଟା ଗ୍ରୀନ୍ ଟି, ୱେଟ୍ ଲସ୍ ବାଲା ଗ୍ରୀନ୍ ଟି, 32/12 ବାଲା ଯେନ୍, ସେ ଗ୍ରୀନ୍ ଟି ଏଟା ମୁଇଁ ପିଉଛେଁ, ଫୁଟେଇ ଦେଇଛେଁ ଗ୍ରୀନ୍ ଟି, ଇହାଦେ ପିଇମି। ଆଉ ତାର୍ ଦାମ୍ ହଉଛେ 399, ଅନଲାଇନ୍ ଏଟା ବି ମଗେଇଥିଲି। ଦେଖୁନ୍, ତାର୍ ରେଟ୍ ବି ଅଛେ। ଆଉ ଇଏରେ ଡେସ୍କ୍ରିପସନ୍ ବକ୍ସରେ ମୁଇଁ ସେୟାର କରିଦେମି, ଏଥିର୍ ସବୁ ଲିଙ୍କ୍ ଦେଇଦେମି ଆପଣଙ୍କୁ। ଯଦି ଚାହିଁବେ ବୋଲେ ଆପଣ ଯାଇକି ଦେଖିପାରବେ। ଏଟା ଗ୍ରୀନ୍ ଟି ଏ, ମିଣ୍ଟ ଫ୍ଲେଭର ବାଲା ଗ୍ରୀନ୍ ଟି। ଦିନକ ଦୁଇଥର ପିଇସି ମୁଇଁ। ନମସ୍କାର, ଜୟ ଜଗନ୍ନାଥ। ଚନ୍ଦ୍ରକାନ୍ତି ସମ୍ବଲପୁରୀ ବ୍ଲଗ୍‌କେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ମାସେ ହେଇଗଲାନ, ମୁଇଁ ୱେଟ୍ ଲସ୍ ଲାଗି ବହୁତ ଚେଷ୍ଟା କରୁଛେଁ। ହେନ୍ତେ ବି ଡ୍ରିଙ୍କ ମାନେ କେନ୍ ଜିରା ପାଏନ୍, ପାନମୁହୁରି ଫୁଟେଇକିରି ଏନ୍ତା ପିଉଥିଲି। ଗରମ ପାଣି ତ ଲଗାତାର 4-5 ବର୍ଷ ହେଲାନ ପିଉଛେଁ, ବେଶୀ କିଛି ହେନ୍ତା ବେନିଫିଟ୍ ନାଇଁ ମିଳୁଥାଇ। ବାକି ମାନେ ତନୁଜା ବ୍ଲଗ୍ ଆପଣମାନେ ସମସ୍ତେ ଦେଖସନ୍, ତନୁଜା ତ ଫେମସ୍ ଆଏ ଓଡ଼ିଶାରେ, ତନୁଜା ଦାସ। ବେଲେ ତନୁଜାନୁ ମାନେ ପ୍ରେରଣା ପାଇକିରି ତନୁଜା ଦେଖୁନ୍ କେତେ କେତେ ଶୁଖିଗଲେ, ମାନେ କେଡ଼େ ମୁଟାଟେ ହେଇଥିଲେ ତାଙ୍କର ଇଏ ଟାଇମ୍‌ରେ, ଡେଲିଭରି ପରେ ପରେ କେତେ ମୁଟା ହେଇଥିଲେ, କିନ୍ତୁ ମାନେ ଇ ଉପାୟଟା ଫଲୋ କରିକିରି କେନ୍ତା ତାମାନେ ଶୁଖିଗଲେ, କେତେ ପରିମାଣରେ ୱେଟ୍ ଲସ୍ କଲେ, ଆପଣମାନେ ସମସ୍ତେ ଜାଣିଛନ୍। ଆଉ ଭଲ୍ ଜିନିଷ୍ ଜାନୁ ଯଦି ଶିଖି ପାରୁଛନ୍ ବୋଲେ ବହୁତ ଭଲ୍ କଥା ଏ। ମାନେ ଅଲଗା ଲୋକନ ଯଦି କିଛି ଭଲ୍ ଗୁଣ ଅଛେ, ଭଲ୍ ଜିନିଷ୍ ଶିଖବାର୍ ଅଛେ ବୋଲେ ସେଟା ନିଶ୍ଚୟ ଗ୍ରହଣ କରବାର୍ କଥା। ଆଉ ମୁଇଁ ବି ସେଟା ତନୁଜାକେ ହିଁ ମାନେ ମୋର୍ ପ୍ରେରଣା ଭାବେ ନେଇଛେଁ। ଆଉ ମୁଇଁ ବି ସେ 32/12 ବାଲା ଫର୍ମୁଲା ଫଲୋ କରୁଛେଁ। 32/12 ବେଲେ ତ ଆପଣମାନେ ସମସ୍ତେ ଜାଣିଛନ୍, ମାନେ ଟିକେ ଟିକେ ଖାଦ୍ୟ ଖାଇବେ, ଏକଦମ ଟିକେ ଟିକେ, ରୁଟି ବି ଏଡ଼େ ଖଣ ଖଣ କରିକିରି, ତରକାରୀ ଟିକେ ସେଥିର୍ ସାଙ୍ଗେ ନେଇକିରି, ମାନେ ଯେନ୍ଟା ବି ଖାଇବେ ନାଇକେଁ, ଯେତ୍କି ଟିକେ ଟିକେ 32 ଥର ଚାବି ଚାବି ଖାଇବେ। 32 ଥର ଚାବି ଚାବି ପୁରା ମାନେ ପାଟିରେ ହିଁ ମେଲ୍ଟ ହେଇଯିବା ସେଟା ଯେନ୍ତା। ଆମର୍ ଲାଳ ବି ହଜମ ପ୍ରକ୍ରିୟାରେ ବହୁତ ସାହାଯ୍ୟ କରସି, ଲାଳର ବହୁତ ଗୁରୁତ୍ୱପୂର୍ଣ୍ଣ ଭୂମିକା ଅଛି। ବୋଲେ 32 ଥର ଚାବି ଚାବି ଖାଇଲେ ଲାଳ ସହିତ ବେଶୀ ଲାଳ ବାହାରବା ଆମର୍ ପାଟିରୁ, ଆଉ ସେ ଜିନିଷଟା ବି ପୁରା ଚିକଣ ହେଇଯିବା, ବାଟଲା ବାଗିର୍ ହେଇଯିବା ଯେନ୍ ଖାଦ୍ୟ ଖାଉଥିବେ, ଆଉ ତାପରେ ଯାଇ ଗିଲବେ ସେଟାକେ। ବୋଇଲେ ହଜମ ହେବାରେ ବି ସାହାଯ୍ୟ କରବା। ଆଉ ଅଧା ଘଣ୍ଟା ପରେ ଆମର୍ ଗ୍ରୀନ୍ ଟି ଯେନ୍ଟା ମୁଇଁ ଆଜି ନୁହେଁ ଖାଏଁ, ଦିନେ ନେ ପିଇ ଦେସି ଆଗରୁ ବି, ଆଉ ଦିନେ ନେ ଖାଇବାର ଅଧା ଘଣ୍ଟା ପରେ, ସକାଳ ବେଲେ ତ ସୋର୍ ନାଇଁ ହୁଏ, ରାତି ସୋର୍ ହେସି। ଖାଇବାର ଅଧା ଘଣ୍ଟା ପରେ ପିଇସି ଗ୍ରୀନ୍ ଟି। ଆଉ ତାପରେ ନିଆଁ ଚିଆ ସିଡ୍ସ ବି ବତରେଇକିରି ଅଧା ଘଣ୍ଟା ଖଣ୍ଡେ ବତରେଇ ଦଉଛେଁ, ଚାମଚେ ଚିଆ ସିଡ୍ସ। ଦେଖିଲେ ତ ଦେଖାଲି। ଚିଆ ସିଡ୍ସ ବି ୱେଟ୍ ଲସ୍ କରବାରେ ମାନେ ବହୁତ ବଡ଼ ଭୂମିକା ଅଛେ ତାର୍। ବୋଇଲେ ଚିଆ ସିଡ୍ସ ଚାମଚେ ବତରେଇ ଦେସି ଅଧା ଘଣ୍ଟା, ଆଉ ସେଟାକେ ଗୁଲିକିରି ପିଇ ଦେସି। ଆଉ ଇ ୱେଟ୍ ଲସ୍ ବାଲା ଗ୍ରୀନ୍ ଟି ବି ଅର୍ଡ଼ର କରିଥିଲି ମୁଇଁ ଫ୍ଲିପକାର୍ଟରୁ। ଏ ସବୁ ଜିନିଷ୍, ପମ୍ପକିନ୍ ସିଡ୍ସ ବି protein, high protein, calcium, mineral ସବୁ ବଡିରେ ବଢ଼ାବାର୍ ଲାଗି, ମେଟାବଲିଜମ୍ ସବୁ ବଢ଼ାବାର୍ ଲାଗି ହେଲ୍ପ କରସି। ବୋଇଲେ ପମ୍ପକିନ୍ ସିଡ୍ସ ବି ମଗେଇଛେଁ, ଆଉ ଦୁଇ ଚାରିଟା ଲେଖା ଚାବି ଚାବି ଖାଇସି ଦିନକ। ତାପରେ ଯେନ୍ ଫ୍ଲେକ୍ସ ସିଡ୍ସ ଦେଖାଲି, ଆମର୍ ଅଳସି ଯେନ୍ଟା ବୋଲସନ୍, ସେ ଅଳସି ବି ବହୁତ ବହୁତ ୱେଟ୍ ଲସ୍ କରସି ତାମାନେ। ବୋଇଲେ ସେଟା ଭାଜି ଦେଇକିରି ଗୁଣ୍ଡ କରିଦେଇଛେଁ, ସେଟା ଚାମଚେ ଖାଇଦେସି, ଆଉ ଗରମ ପାଣି ପିଇସି, ନାହେଲେ ଗ୍ରୀନ୍ ଟି ବି ପିଇଦେସି ତାର୍ ସାଙ୍ଗେ। ବୋଇଲେ ସେଟା ବି ୱେଟ୍ ଲସ୍ କରସି। ମାନେ ୱେଟ୍ ଲସ୍ ଲାଗି ବହୁତ ଇଏ ଫର୍ମୁଲା ମୁଇଁ ଫଲୋ କରୁଛେଁ। ଆଉ ପ୍ରାୟ ମାସେ ହେଲାନ ପୁରା ଷ୍ଟ୍ରିକ୍ଟଲି ଫଲୋ କରୁଛେଁ ସବୁ। ବୋଇଲେ ମାସେ ଭିତରେ ନାଇକେଁ 2.5 କେଜି ଖଣ୍ଡେ ମୋର୍ ୱେଟ୍ ଲସ୍ ହେଇଛେ। ମାନେ କାର୍ କାର୍ ତ ମାସେରେ ବି 3-4 କେଜି ହେଇଯାଏସି, କିନ୍ତୁ କାର୍ କାର୍ ନାଇକେଁ ପୁରା ଜିଦ୍ଦି ଚର୍ବି ଥିସି, ଯେନ୍ଟା କି ଜଲ୍ଦି ମେଲ୍ଟ ନାଇଁ ହେଇପାରେ। ଆଉ ମୋର୍ଟା ବୋଧ ହୁଏ ହେଟା ଏ। 2ରୁ 2.5 କିଲୋ ଭିତରେ ହିଁ ୱେଟ୍ ଲସ୍ ହେଇଛେ ମୋର୍। 83, ହଁ, 81 କେଜି ଥିଲି, ଇହାଦେ ଅଛେ 89 ପାଖାପାଖି। 89 ବୋଲୁଛେଁ, 79 ପାଖାପାଖି ଅଛେ, 78ରୁ ବେଶୀ ଅଛେ ଟିକେ। ବୋଇଲେ ହାରାହାରି 2.5 କେଜି କମିଛେ। ଯଦି ମାନେ ମାସେରେ 2 କେଜି ବି କମଲା ବୋଇଲେ ବହୁତ ବଡ଼ଟେ ଜିନିଷ୍ ହେ ନି। ସୁଖାସୁଖି ତ ନାଇଁ ଦିଶବାର୍, ବାକି ମତେ ଟିକେ ମାନେ ଫ୍ରେଶ୍ ଲାଗୁଛେ, ଫ୍ରେଶ୍ ଫିଲ୍ ହଉଛେ। ମୋଟା ହେବାଟା ମାନେ ଏଡ଼େ ବଡ଼ ବେମାରୀଟେ ଆଏ ଯେ ନାଇଁ କହୁନ। ହେନ୍ତେ ବି ମୋର୍ ବ୍ୟାକ୍ ପେନ୍ ଅଛେ, ମୁଇଁ ସବୁବେଳେ କହେସିଁ, ବ୍ୟାକ୍ ପେନ୍ ମତେ ଏତେ କଷ୍ଟ ଦେସି, ସୀମାହୀନ କଷ୍ଟ। ମାନେ ଯେନ୍ ଡକ୍ଟର ପାଖକେ ଗଲେ ସେମାନେ ବୋଲସନ୍ କି ମାନେ ଆପଣଙ୍କର ଯେନ୍ କଣ୍ଡିସନ୍ ହେଲାନ ନାଇଁ, ଏତ୍କି ଇଏରେ ଥିଲା ବେଳକେ ଗୋଡ଼ ହାତ ପଡ଼ି ଯାଇଥିସି ନ, ଏନ୍ତା ପେସେଣ୍ଟ ମାନେ ଆମର୍ ପାଖକେ ଆଏସନ୍। କିନ୍ତୁ ଆପଣଙ୍କର ତ ମାନେ ଗୋଡ଼ ହାତ ଚଲୁଛେ, ଆପଣ ପୁରା ଆକ୍ଟିଭ୍ ଅଛନ୍ କହେସନ୍, ଆଶ୍ଚର୍ଯ୍ୟ ହେଇଯାଏସନ୍। ଆଉ ମୁଇଁ ନାଇଁ କଷ୍ଟ ପାଇ ପାଇ ମୋର୍ ଗୋଡ଼ ହାତ ଚଲଉଛେଁ, ସବୁବେଲେ ଆକ୍ଟିଭ୍ ରହୁଛେଁ, ପରିଶ୍ରମ କରୁଛେଁ, ହେଥିର୍ଲାଗି ମୋର୍ ଗୋଡ଼ ହାତ ନାଇଁ ପଡ଼ବାର୍, ମାନେ ଶୁଇ ନାଇଁ ରହେବାର୍ ମୁଇଁ। ଆଉ ସମସ୍ତେ ଡକ୍ଟର ମାନେ ଇଟା ବି କହେସନ୍ କି ୱେଟ୍ ଲସ୍ ଯଦି କରବେ ବୋଇଲେ ଆପଣଙ୍କର ଦିହି ଆଉ ଟିକେ ଭଲ୍ ଲାଗ୍ବା ଆପଣଙ୍କୁ, ମାନେ ସେ ପିଠି ପ୍ରୋବ୍ଲେମ୍ ବି ବହୁତ ପରିମାଣରେ କମିଯିବା ବୋଲଛନ୍। ହେଥିର୍ଲାଗି ମୁଇଁ ଲାଗି ପଡ଼ିଛେଁ କେନ୍ତାକିରି ୱେଟ୍ ଲସ୍ ହେଇପାରବା ବୋଲିକିରି। ଆଉ ମାନେ 81 କେଜିରୁ ଯଦି ମାନେ ମୁଇଁ ପହଲାରୁ ମୋର୍ ମ୍ୟାରେଜ୍ ଟାଇମ୍ରେ ନାଇଁ ମାନେ 60 କେଜି ଥିଲି, ହେ 60 ତକ୍ ଯଦି ପଳେଇ ଆସି ପାରତି ବୋଇଲେ ମତେ ନିଜକୁ ବି ବହୁତ ଭଲ୍ ଲାଗତା। ଚେଷ୍ଟା କରୁଛେଁ ଦେଖୁନ୍, ମାନେ କଷ୍ଟ କଲେ କୃଷ୍ଣ ବି ମିଲସନ୍। ବହୁତ କଷ୍ଟ କରୁଛେଁ। ଭାତ ବି ହେନ୍ତା ଚାବି ଚାବି 32 ଥର ଖାଉଛେଁ, ଆଉ ହେଟା ବି ବହୁତ କାମ୍ ଦଉଛେ। ରୁଟି ବି ହେନ୍ତା କରି ଖାଉଛେଁ, ସନ୍ଧ୍ୟାରେ ଟିଫିନ୍ ନାଇଁ ଖାଇବା, ବାକି ମାନେ ଦୁଇପହରେ ଯେନ୍ ଭାତ ଖାଇ ଦଉଛେଁ, 2, 2:30 ହେଇଯାଉଛେ ଭାତ ଖାଇଲା ବେଳକେ। ଆଉ ତାପରେ ସନ୍ଧ୍ୟାରେ ନିକେ ଟିଫିନ୍ ନାଇଁ ଖାଇକିରି ଟିକେ ପରେ 7:30 ବଜେ ଆଡ଼େ, 7, 7:30 ବଜେ ଆଡ଼େ ରୁଟି ଖାଇ ଦଉଛେଁ। ଆଉ ରାତି କିଛି ନାଇଁ ଖାଇବା। ରାତି ତେହେରୁ ଗ୍ରୀନ୍ ଟି ପିଇକିରି, ଗରମ ପାଣି ପିଇକିରି ଶୁଇସି। ଚିଆ ସିଡ୍ସ ବି ପିଇ ଦେସି। ବୋଇଲେ ହେନ୍ତା କରି ଶୁଇସି, ବୋଇଲେ ହଉଛେ, ୱେଟ୍ ଲସ୍ ହଉଛେ। ଆଉ ମତେ ନିଜକୁ ବି ବହୁତ ଭଲ୍ ଲାଗ୍ବା ବୋଲି ମାନେ ମୁଇଁ ଚେଷ୍ଟା କରୁଛେଁ। ଆପଣମାନେ ବି କିଏ କିଏ ଯଦି ୱେଟ୍ ଲସ୍ କରବାର୍ ଲାଗି ଚାହୁଁଛନ୍ ବୋଇଲେ ଇ ଫର୍ମୁଲା ଫଲୋ କରବେ, କାଁ ବୋଇଲେ ମୁଇଁ ବେନିଫିଟ୍ ପାଉଛେଁ, ଆପଣମାନେ ବି ନିଶ୍ଚିତ ଭାବରେ ପାଇବେ। ହଁ, ଆଉ ଗୋଟେ କଥା କହିଦଉଛେଁ କି ସକାଳୁ ବ୍ରେକଫାଷ୍ଟଟା ହେଭି ହେବାର୍ କଥା, ସେଟା ବି 32 ଥର ଚାବି ଚାବି ଖାଇବେ। କିନ୍ତୁ ମୁଇଁ ସକାଳୁ ନିକେ ଏତେ ଜୋର ଭୋକ୍ କରୁଥିସି ମତେ, ହେନ୍ତେ ବି ବାବୁର୍ ଲାଗି, ବାବୁ ହରବର ହେଇକିରି ମାନେ ଯାଏସନ୍, 9:30 ବଜେ ଭାତ ଖାଇକିରି ଯାଏସନ୍ କଲେଜକେ, ବୋଇଲେ ମୁଇଁ 9:30 ବଜେ ଯାଏ ସବୁ ରନ୍ଧାବଢ଼ା, ଟିଫିନ୍ ପତର୍ ତାଙ୍କୁ ସବୁ ଦେଇ ଟିଫିନ୍ ନେଇକି ଯାଏସନ୍ ସବୁ କରିକି। ଆଉ ନାଇକେ ମୁଇଁ ରାତି ଶୁଇ ନାଇଁ ପାରେ କହେସି, ବ୍ୟାକ୍ ପେନ୍ ଲାଗି ପ୍ରାୟ ଦିନ ରାତି ଶୁଇ ନାଇଁ ପାରେ। ସକାଳ ପୁଆକେ ଶୁଇସି, 4:30, 5 ବଜେ ଆଡ଼କେ ମତେ ଝୁମରା ମାନେ ଲାଗ୍ସି, ଶୁଇ ପାରସି। ହେତ୍କି ବେଲ୍ ଯାଏ ପିଠି ପେନ୍ ହଉଥିସି, ହେଥିର୍ଲାଗି ଶୁଇ ବିଲକୁଲ ବିଲକୁଲ ନାଇଁ ପାରେ। ଏଇଟା ସବୁଦିନ ମୋର ଅଭ୍ୟାସରେ ପରିଣତ ହେଇଗଲାନ। ଉସିନ୍ଦ୍ରା ରହେବାରଟା ତାମାନେ ଅଭ୍ୟାସ ହେଇଗଲାନ। ବୋଇଲେ ଭାବୁନ୍ ତ, 4:30, 5 ବଜେ ଶୁଇବେ, ଆଉ ଯଦି ଫେର୍ 6, 6:30 ବଜେ ଉଠବେ ବୋଇଲେ ନିଦ ବି ପୁରା ନାଇଁ ହେଲେ ଦିହି ବେଶୀ ଖରାପ ହେବା। ହେଥିର୍ଲାଗି ମୁଇଁ 8:30 ବଜେ ଉଠ୍ସି, ବାବୁ ବି ମତେ ନାଇଁ ଉଠାନ୍, 8:30 ବଜେ ଉଠାସନ୍। 8:30ରୁ 9:30 ବଜେ ଭିତରେ ମାନେ ଦୁଇ ଗ୍ୟାସ୍ ଜାଳିକିରି ମୁଇଁ ହରବର ହେଇକିରି ରନ୍ଧାବଢ଼ା ସବୁ ତିନିଟା ଆଇଟମ୍ କରସି, ଭାତ ବି ରାନ୍ଧସି, ଟିଫିନ୍ ବି କରସି, ସେ ସାଙ୍ଗେ ଚାହା ବି, ମାକେ ଚାହା ବି ବନେଇକିରି ଦେସି, ବାକି ମୁଇଁ ଖାଇ ନାଇଁ ପାରେ, ମୁଇଁ ବ୍ରଶ୍ ବି କରି ନାଇଁ ପାରେ। ମୋର୍ ମାନେ ନିତ୍ୟକର୍ମଟା ହେ ଟାଇମ୍ ଭିତରେ କରି ନାଇଁ ପାରେ, କରମି ବେଲେ ମତେ ଆଉ ଟାଇମ୍ ନାଇଁ ହୁଏ। ବୋଇଲେ ବାବୁ ଯାଇ ସାରବେ, ତାଙ୍କୁ ପଠେଇ ସାରମି, ଆଉ ପୁରା 10 ବଜେ, ତାପରେ 9:30 ଉପରେ ହେବା, 9:45 ହେବା, ବ୍ରଶ୍ କରମି, ତାପରେ ମୋର୍ ମେଡିସିନ୍ ଖାଇମି, ବ୍ୟାକ୍ ପେନ୍ ଲାଗି ଖାଇସି, ଇହାଦେ ଆୟୁର୍ବେଦିକ ଟ୍ରିଟମେଣ୍ଟ ଚାଲିଛେ ମୋର୍। ବୋଇଲେ ସେ ରସରାଜ ଶେଖର ରସ, ସେଟା ମହୁର୍ ସାଙ୍ଗେ ଘୁରିକିରି ପିଇମି। ତାପରେ ଏସିଡ୍ ଲାଗି ଆଣ୍ଟାସିଡ୍ ଗୁଟେ ଖାଇମି। ବୋଇଲେ ଫେର୍ ଅଧା ଘଣ୍ଟା ଗଲେ ଯାଇକି ଜାଣା ଖାଇପାରବେ। ବୋଇଲେ ମୋର୍ ଖାଉନ୍ ଖାଉନ୍ ନିକେ 10:15, 10:30 ହେଇଯାଇଥିସି। ଆଉ ଭୋକ୍ ଯେ ଭୀଷଣ ଭୋକ୍ କରୁଥିସି। ବାବୁଙ୍କୁ ତ କହିସି, ବାବୁ ବହୁତ ଖେଚଡ଼ିଆ, ବାବୁଙ୍କୁ କହିଦେସି କି ଇ ଟାଇମ୍ରେ ମତେ ତୁମେ ଖେଚଡ଼ ନାଇଁ ଲାଗବ। ଥିଲା ଭିତରେ ମୁଇଁ ରନ୍ଧାବଢ଼ା କଲା ଭିତରେ କିନି ମୋର୍ ସାଙ୍ଗେ ଖେଚଡ଼ରେ ବି ପଦେ କଥା ନାଇଁ ହେବ। କାଁ ବୋଇଲେ ମତେ ରାଗ ରାଗ ଲାଗୁଥିସି, ଭୋକ୍ କରୁଥିସି ବୋଇଲେ ବହୁତ ଜୋର ରାଗ ରାଗ ଲାଗୁଥିସି। ଯଦି ରାଗରେ କେନ୍ କଥାଟେ ବାହାରି ପଡ଼ବା ବେଲେ ସେଥିରୁ ସମସ୍ୟା ବାହାରବା। ନାହେଲେ ଆମେ ଦୁଇ ଜଣ ଝଗଡ଼ା କେଭେ ନାଇଁ କରୁ। କିନ୍ତୁ ଧରୁନ୍ ପାଟିରୁ କେତେବେଲେ କେନ୍ କଥା ବାହାରି ପଡ଼ସି ରାଗରେ, ନାଇଁ କହେବ ବୋଇଲେ ବାବୁ ବି ହେନ୍ତା ତାମାନେ ନାଇଁ ରଗାନ୍ ମତେ, ନାଇଁ ଚେଷ୍ଟା କରନ୍। ବାକି ଟାଇମ୍ରେ ତୁମେ ଖେଚଡ଼ ଲାଗବ ବୋଲସି। ବୋଇଲେ ହେତ୍କି ଜୋର ଭୋକ୍ କରୁଥିସି ମତେ ସକାଲୁ। କିନ୍ତୁ କାଁ କରମି, ବଢ଼େ ପୁରୁ ଉଠିକିରି କରି ବି ନାଇଁ ପାରେ, କହିଲି ନା ରାତି ଶୁଇ ନାଇଁ ପାରେ ବୋଲିକିରି। ଆଉ ନିଦ ଟିକେ ବି କମ୍ପ୍ଲିଟ୍ ହେବାର କଥା, ମିନିମମ୍ ତ 6 ଘଣ୍ଟା ଶୁଇବାର କଥା, କିନ୍ତୁ 6 ଘଣ୍ଟା ବି ଶୁଇ ନାଇଁ ପାରେ। ଦେଖୁନ୍, 3, 3.5 ଘଣ୍ଟା ହେଲେ ନାଇଁ ଶୁଇଲେ ମାନେ କେନ୍ତା ଦୁଇପହରେ ବି ମତେ ଝୁମରା ନାଇଁ ଲାଗେ। ଅକସ୍ମାତ୍ ଯେ ଝୁମରା ଲାଗ୍ବା ବେଲେ ବ୍ୟାକ୍ ପେନ୍ ଷ୍ଟାର୍ଟ ହେଇଯିବା। ଖାଲି ହେ ସକାଲ ପାହାନ୍ତିଆ ପାହାନ୍ତିଆ ଟାଇମ୍ଟା ମତେ ଝୁମରା ଲାଗ୍ସି, ମାନେ ଯେନ୍ଟା କି ମାନେ ଅଲକ୍ଷଣୀ କାମ ଯେନ୍ଟା ବୋଲସନ୍ ନାଇଁ କି, ଆମର ଲକ୍ଷ୍ମୀ ପୁରାଣ ଅନୁସାରେ ସକାଳୁ ନାଇଁ ଶୋଇବାର କଥା। କିନ୍ତୁ କାଁ କରମି, ଶାରୀରିକ ଅସୁସ୍ଥତା ଲାଗି ସବୁ ପ୍ରଯୁଜ୍ୟ ଏ, ମାନେ ସେଟା ବି ନିୟମ ହିସାବରେ ଧରାଯିବା। ଅସୁସ୍ଥ ବ୍ୟକ୍ତି କି କିଛି ତାର୍ ଦୋଷ ବୋଲିକି ଧରା ନାଇଁ ଯାଏ। ବେଲେ ଯେନ୍ ଦିନ ରାତି କମ୍ପ୍ଲିଟ୍ ଶୋଇ ପାରସି, ଝୁମରା ଭାଙ୍ଗି ଯାଏସି 6, 6:30 ବଜେ। ଅକସ୍ମାତ୍ ସେଟା ହେସି ବୋଲୁନ୍ ତ। ଯାହା ବି ହଉ, ହେଥିଲାଗି ମୁଇଁ ବହୁତ ଚେଷ୍ଟା କରୁଛେଁ ମୋର୍ ବ୍ୟାକ୍ ପେନ୍ କମବା କାଏଁ ବୋଲିକିରି। ଆଉ ମୋଟା ହେବାଟା ବହୁତ ବଡ଼ ସମସ୍ୟା ଏ। ଆଜିକାଲି ତ ତାମାନେ ଏଇ ଫାଷ୍ଟ ଫୁଡ୍ ସବୁ ଖାଇକିରି ସମସ୍ତେ ମୋଟା ହେଇଯାଉଛନ୍। ପ୍ଲିଜ୍ ମୋଟା ନାଇଁ ହେବାର୍ କେ ଚେଷ୍ଟା କରୁନ୍, ଘରର୍ ମାନେ ଖାଦ୍ୟ ସବୁ ଖାଇବାର୍ ଲାଗି। ଆଘର୍ ଲୁକେ କିଏ ମୋଟା ଥିଲେ? କାହେ କେନ୍ସି ରୋଗ୍ ଦୁଗ୍ ବି ନାଇଁ ହଉଥାଇ। ଘରର୍ ଖାଦ୍ୟ ସବୁ ଖାଉନ୍ ଆଉ ପତଳା ରହୁନ୍, ସୁସ୍ଥ ରହୁନ୍, ନିରୋଗ ଜୀବନ ଯାପନ କରୁନ୍। ସମସ୍ତଙ୍କୁ ମୋର୍ ବିଶେଷ ଅନୁରୋଧ। ଆଉ ମୁଇଁ ଯେନ୍ ଫର୍ମୁଲା ଫଲୋ କରିଛେଁ, ଆପଣମାନେ ବି ଫଲୋ କରିପାରବେ। ବେଶୀ କିଛି, ମାନେ ବେଶୀ କଷ୍ଟଦାୟକ ବି ନୁହେଁ ସେଇଟା। ବେଲେ ଇ ହିସାବେ ରହି ମୁଇଁ କହିଲି, ସକାଳୁ ବ୍ରେକଫାଷ୍ଟଟା ହେଭି ବ୍ରେକଫାଷ୍ଟ ମୋର୍। ରୁଟି ରୁଟା ଖାଇଲେ ବି ମୁଇଁ ତିନିଟା ଖଣ୍ଡେ ରୁଟି ଖାଏସି, ବିସ୍କୁଟ ପାଞ୍ଚ ଛଅଟା ଖାଏସି, ମାନେ ହେତ୍କି ସକାଳୁ ବେଲଟା ହେତ୍କି ଖାଏସି, କିନ୍ତୁ ରାତି ଗୁଟେ ରୁଟି ଖାଏସି। ଗୁଟେ ରୁଟି ଆଉ ତରକାରୀ ଟିକେ ଖାଏସି। ମିଠା ଷ୍ଟ୍ରିକ୍ଟଲି ଆଭଏଡ଼ କରବେ। ହଁ, କେତେବେଳେ କେନ୍ତା ଗୁଟେ ଅଧେ ଯଦି ଖାଇବେ ବୋଲେ ସେଟା ଅଲଗା କଥା। ମିଠା ଜିନିଷ୍ ଟିକେ ଆଭଏଡ଼ କରବେ। ମିଠା ବି ୱେଟ୍ ଗେନ୍ କରସି। ହେଥିଲାଗି ମିଠା ମୁଠି ନାଇଁ ଖାଇବେ, ଛଣାଛୁଣି ଜିନିଷ୍ ଟିକେ ଆଭଏଡ଼ କରବେ। ଆଉ ସବୁଟା କରୁଛେଁ ଆଭଏଡ଼, ବାକି କେତେବେଲେ କେନ୍ତା ଘରେ ତ ଅଛୁଁ, ସବୁ ଘରର୍ ବାକି ଲୁକେ ଖାଇବେ ବୋଲେ ବେଶୀ ଖାଇଲେ ମୁଇଁ ଟିକେ ଟିକେ ଖାଇ ଦଉଛେଁ। ଆଉ ମିଠା ମୋର୍ ଫେଭରାଇଟ୍ ଏ, ମିଠା ଛାଡ଼ବାଟା ଗୁଟେ ବଡ଼୍ ଜିନିଷ୍ଟେ ମୋର୍ ଲାଗି। ଇହାଦେ ତାମାନେ କେଜି କେଜି ମିଠା ଘରକେ ଆସ୍ଲେ ବି ନାଇଁ, ଆଘୁ କେଜେ ମିଠା ଯଦି ଘରକେ ଆସ୍ଲା ବେଲେ, 2-3 ଦିନରେ ସରି ଯାଉଥିଲା। ମିଠା ବୋଲେ ଖାଲି ଯେଇ ରସଗୁଲ୍ଲା ପାନ୍ତୁଆ ହେଟା ନାଇଁ କହେବାର୍, ଗଜା, ବାଲସେଉ, ଜିଲପି, ଏନ୍ତା ଜିନିଷ୍ ମାନେ ବି ଘରକେ ଆସ୍ଲା ବେଲେ ଆଜି ଅନା ହେଇଛେ ମାନେ ପରଦିନକେ ଆଉ ନାଇଁ ଥାଏ, ହେନ୍ତା ମୁଇଁ ଖାଉଥିଲି। ବସଲି ବେଲେ ସେ ଭାତ୍ ପଛେ ନାଇଁ ଖାଇମି ନାଇଁ, ଖାଇ ବସମି, ଖାଇ ବସମି, ମୋର୍ ମନ୍ ଶାନ୍ତ ହେବାର୍ ଯାଏ ପୁରା। ବେଲେ 3 ନମ୍ବର୍ ଦିନ ଆଉ ନାଇଁ ଥାଏ ସେ ମିଠା। କିନ୍ତୁ ଇହାଦେ ଏନ୍ତା ହଉଛେ, 12 ଦିନ, 15 ଦିନ ବି ପଲେଇ ଯାଉଛେ, ସେ ମିଠା ଥିସି ଆମର୍ ଘରେ, ନାଇଁ ସରି ପାରବା। ବେଲେ ମାନେ ହେତ୍କିରି ଆଭଏଡ଼ କରୁଛେଁ, ହେତ୍କିରି କଷ୍ଟ ଟିକେ କରବେ ବେଲେ ଯାଇକରି କୃଷ୍ଣଙ୍କୁ ପାଇପାରବେ। ବେଲେ ଦେଖଲେ, ଭିଡ଼ିଓ ଯଦି ଭଲ୍ ଲାଗିଥିବା ବେଲେ ଲାଇକ୍ ଟେ କରବାର୍ ନାଇଁ ପାସରିବେ, ଆଉ ଅଧିକରୁ ଅଧିକ ସେୟାର କରବେ। ଆଉ କହିଦେଲି, ପୁରା ଖୁଲାଖୁଲି କହିଦେଲି କି ତନୁଜାକେ ମୁଇଁ ଫଲୋ କରୁଛେଁ। ଆପଣମାନେ ବି ଭଲ୍, ଯାର୍ନୁ ଯଦି ଭଲ୍ ଗୁଣ କିଛି ଶିଖବାର୍ ଲାଗି ପାଉଛନ୍, ଭଲ୍ ଜିନିଷ୍ କିଛି ଶିଖବାର୍ ଲାଗି ପାଉଛନ୍ ବେଲେ ଫଲୋ କରିପାରବେ, କିଛି ଅସୁବିଧା ନୁହେଁ ସେ। ଆଉ ହେଥି ତ ପଚରାବାର୍କେ ବି ନାଇଁ ପଡ଼େ, ଆପଣଙ୍କୁ ଯେନ୍ଟା ଭଲ୍ ଲାଗଲା ସେଟା କରବେ। କେହି ବି ଦୁଖିତ୍ ହେବାର୍ ନାଇଁନ, କି କେହି ବି ବ୍ଲେମ୍ ନାଇଁ କରନ୍ ବେଲେ, ମୁଇଁ କରୁଛେଁ ଆଉ ତାର୍ ବେନିଫିଟ୍ ବି ପାଉଛେଁ। ଇ ଚ୍ୟାନେଲ୍ରେ ଯଦି ଆପଣମାନେ ନୂଆ ଥିବେ ବେଲେ ସବସ୍କ୍ରାଇବ୍ କରିଦେବେ, ଆଉ ମୋର୍ ନୂଆ ନୂଆ ଭିଡ଼ିଓ ଯାକର ଅପଡ଼େଟ୍ ଆପଣମାନଙ୍କୁ ଜଲ୍ଦି ମିଳିଯିବା ବେଲେ ଦେଖିପାରବେ। ରହୁଛେଁ, ଫେର୍ ନେକ୍ସଟ ବ୍ଲଗ୍ରେ ନୂଆ କିଛି ନେଇକରି ଆପଣମାନଙ୍କର ପାଖକେ ପଳେଇ ଆସୁଛେଁ।